ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ନିକେ ମୁଇଁ ହେଟା 2 ଦିନ ହେଲା ଭିଡ଼ିଓ ନାଇଁ ବନାଲି, ଆଉ ବେଲେ ଟିକେ ବିଜି ବି ଥିଲି ଆଉ ଭଲ୍ ବି ନାଇଁ ଲାଗୁଥି। ଆଉ ପାଗ୍ ତ ଯେନ୍ତା କରୁଛେ ନି କହୁନ ପୁରାପୁରି। ଆଉ ନିକେ ପୁରା ବାହାରେ ବର୍ଷା, କାଲି ଦିନ ଭର ବର୍ଷା, ପରଦିନ ରାତି ସାରା ବର୍ଷା। ତାପରେ ଇହାଦେ ବି ହେନ୍ତା ବାଦଲ ପାଗ୍ କରୁଛେ ତାଲି। ଆଉ ଇଶା ସ୍କୁଲ ଗଲାନ, ଆର୍ ଇଶା ଶୁଇଛେ ତାଲି। ଆଉ ଇଟା ତ ମୋର୍ ନବରାତ୍ର ଚାଲୁଛେ, ବେଲେ ଆଜି ପୂଜାପୂଜି ତ ମୁଇଁ ଜଲ୍ଦି ଗାଧିକି ଜଲ୍ଦି ପୂଜାପୂଜି ସାରି ଦଉଛେଁ, ହେଥିର୍ ଲାଗି ଫୁରସତ୍ ପୁରାପୁରି ଇହାଦେ। ଆଉ ଇହାଦେ ଏଇଟା ଭିଡ଼ିଓ ଫିଡ଼ିଓ ଟିକେ ବନାସି ଇହାଦେ, 10 ବାଜେ ତ ରନ୍ଧା ବଢ଼ା କରମୁ। ବେଲେ ନିକେ ହେଥିର୍ ଲାଗି ଆଉ ନିକେ ଆଉ ଆଜି ବୋଲଛନ୍, ଆଜି ନାନୀ ଆଉ ଆୟୁଷ କରି ଗୁଟେ ଭୁଜି ଖାଇ ଯିବେ ନ, ଗୁଟେ ଜଣେ ହେନ୍ତା ଖରାପ ହେଇଯାଇଛନ୍ ବେଲେ, ଆଉ ନିକେ ମା ବାପା ଲାଗି ରାନ୍ଧବାର୍ ଅଛେ। ଆଉ ଇଏ ଆଉ ମୁଇଁ ତ ନବରାତ୍ର କରୁଛୁଁ, ବେଲେ ଅଲଗା ଖାନା ଉପରେ ବନାମି ତାକର୍ ଲାଗି। ଆଉ ଇଶା ତ ଛାଡ଼ୁନ୍, ଇଶା ଆଉ ରିଶା। ବେଲେ ଆଜି ରନ୍ଧାବଢ଼ାର ବି କିଛି ବି ଟେନସନ୍ ନାଇନ, ସେଥିର୍ ଲାଗି ଆଜି ପୁରା ଫୁରସତ୍। ଆଉ ଏଇଟା ତ ଦେଖୁନ୍, ବାବୁର୍ ଲାଗି ବୋଲିକିରି ମା ବି ଆସି ନି ପାରବାର୍, ତାର୍ ବହୁତ ମନ୍ ଥିଲା। ଏଇ ବିହା ବରପନ ବଡ଼ୁ ସବୁ ସରିଗଲା। ଆଉ ତାକେ ଭିଡ଼ିଓ କଲ୍ କରି, ହେଥିର୍ ଲାଗି ବୋଲିକି ଭିଡ଼ିଓ ବି ଭଲସେ ବନାବୁ ଆଉ ମୁଇଁ ଦେଖ୍ମି ବୋଲସି। ଆଉ ସବୁବେଲେ ଭିଡ଼ିଓ କଲ୍ କରୁଥିଲା ନ ସେ ଟାଇମ୍ରେ, ଆଉ ଦେଖବାର୍ ଲାଗି ସମସ୍ତଙ୍କୁ। ଲୋକ୍ ବାକ୍ ଭେଟ୍ ଘାଟ୍ ତ ଏନ୍ତା ଟାଇମ୍ରେ ହିଁ ପଡ଼ସନ୍। ଆଉ ହେନ୍ତା ସେ ସାଧା ଦିନେ ନିକେ କିଏ କାହା ଘରକେ ଯାଇ ପାରୁଛେ କେଁ? ବେଲେ ନିକେ ନି କହୁନ, ମାକେ ଯେତେ ଖରାପ ଲାଗିଛେ। ବାକି ଇଟା ବି 21 ତାରିଖ ବି ଆସି ନି ପାରିନ। ତାପରେ ଇହାଦେ ସିଧା ନିକେ ଆମର୍ କାକାର ଝିଅର୍ ବିହା ବେଲେ କିରି ସେମାନେ ଆସବେ ଜୁଲାଇ ମାସେ। ତ ସେଟା ବି, ସେଟା ଆସବେ ନ। ତାପରେ ବାବୁର ଆମର୍ ବାର୍ଥଡେ ବି ଅଛେ, ବାବୁକେ ଆମର୍ ବର୍ଷେ ବି ହେଇଯିବା, ସେଟା ବି କରାହେବା। ତ ଆପଣମାନେ ଭିଡ଼ିଓରେ ଏନ୍ତା କଣ୍ଟିନ୍ୟୁ ରହୁନ୍, ଏନ୍ତା ଏକା ଭଲ ପାଇବା ଆଉ ଆଶୀର୍ବାଦ ଦଉଥଉନ୍। ଆଉ ଯାଏସି ଫେର୍ ରିଶାକେ ଉଠାମି। ଆଉ ବାହାରେ ନିକେ ପୁରାପୁରି ବାଦଲ କରିଛେ, ଆଜି ବି ଖରା ନି ହେବାର୍। କପଡ଼ା ତ ମୁଇଁ ହେଟା ବୁତରେଇ ଦେଇଛେଁ ୱାସିଂ ମେସିନ୍ରେ, ମେସିନ୍ ଚଲେଇ ଦେଇଛେଁ। ଆଉ କାଲି ତ କାଚିନି, ଯେନ୍ତା ହେଲେ ବି ଆଜି କାଚବାକେ ହିଁ ପଡ଼ବା। ଯଦି ଘର୍ ଭିତରେ ଫେନ୍ ଥି ହେଲେ ସୁଖାମି, ବାକି କାଁ କରବେ। ଆଜି ଦେଖୁନ୍ ମସ୍ତ ଖରା ହଉଛେ ପୁରାପୁରି। ଆଉ କେତେ ଦିନ ପରେ ଯାଇକରି ଖରା ହେଇଛେ ରେ ବା। କାଲିର୍ କପଡ଼ାଟା ଅଧା ଥିଲା, ଆଉ ଆଜିର୍ କପଡ଼ା ଏଟା ଏତେ ଡେରେ କାଚିକରି, ଶାଢ଼ୀ ତ ମୋର୍ ଚାରିଟା ଶାଢ଼ୀ ହେଇଥିଲାନ। ସବୁ ଏଟା କପଡ଼ା ଲତା ସବୁ ଶୁଖେଇଛେଁ। ଆଉ ବର୍ଷା ନାଇଁ ହେଲା ଲାଗୁଛେ, ଲଘୁଚାପ ଛାଡ଼ି ଗଲାନ। ଆଉ ଏଟା ଧୁମାଧୁମ ଖରା ହେବା ରେ ବୁଆ। ମୋର୍ ବାପାକେ ଦେଖୁନ୍ ଚାଲଲେ। ଖରା ହଉଛେ। ଆଉ ଗୁଟେ ଜିନିଷ୍ ଟିକେ ଦେଖାମି, ପୁତନା ପତର୍ କେତେ ଜଗେଇଛେଁ ଯେ ମୁଇଁ। ବାପା ଆନିଦେଇଥିଲେ ସବୁ, ହେଟା ଯେ ନି କେଁ, ଯାହା ଥିଲା ସବୁ ଜଗେଇ ଦେଇଛେଁ। ଏଇଟା, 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 ଆଉ ତଲେ ବି ଜଗେଇଛେଁ ସବୁଆଡ଼େ। ଯେନ୍ ବର୍ଷା ଟିକେ ହେଲା। ଆଉ ମୋର୍ ପାତଲଘଣ୍ଟା ଗୁଟେ ଏଟା ପାଛବାର୍ ଉପରେ ଅଛେ। ଲୁଭେ ମୁଇଁ ନି ଘିଚିବାର୍ ଗଛ୍ କେ, ବାକି ଇଟା ମାନେ ସବୁ ମରି ଆସ୍ଲାନ, ଏଟା ଘିଚି ସବୁ ଫେର୍ ବର୍ଷା ଦିନ ହେଲେ ଯାଇକିରି ଗଛ୍ ଗୁଜା ଜଗାମି, ଇହାଦେ ତ ପାଏନ୍ ବି ସର୍ଟ ଏ। ଅଧା ଗଛ୍ ତ ମରି ବି ଗଲାନ, ସବୁ ଗମଲା ମାନେ ଦେଖୁନ୍ ଖାଲି ହେଇଗଲାନ। ମତେ କାଁ ବୋଲଛନ୍, ନୂଆ ନୂଆ ସଉକିରେ ଆନ୍ଲ ସବୁ, ଆର୍ ଇହାଦେ ପଛେ ପାଏନ୍ ଟିକେ ବି ଦେବାର୍ ନି, ଆଉ କିଛି ଯତନ୍ କରବାର୍ ନି ବୋଲୁଥିଲେ। ଇଟା ନାଇଁ ନେବ, ଇଟା ମୁଇଁ ଖାଇବି। ନେସ୍କାଫେ ପକଡ଼ୋ। ହେଇଗଲା। ଆଉ କେତେ ଆଉ ଦଉଥିବୁ। ଏଟାକେ ନେଇ କରି ଯା। ଆଉ ଇଟା ଦେଖୁନ୍, ଇଟା ବେସନ୍ ତରକାରୀ। ଆୟୁଷ ବି ଭୁଜି ଖାଇ ନି ଯାଏ ବୋଇଲେ, ଆଉ ବାପା ବି ଆସୁଛନ୍ ବେଲେ ଇଟା ନିକେ ବେସନ୍ ତରକାରୀ ଆଉ ପଣସ୍ ଚିପ୍ସ କରମୁ। ବେସନ୍ ବେଲେ ଇଟା ନିକେ ଚନା, ତିଆସି ଚନାକେ ବତୁରେଇ କରି ଗ୍ରାଇଣ୍ଡିଙ୍ଗ କରି କରି ଇଟା ତାୱାରେ ଦିଆ ହେଇଥିଲା ଯେ ଇଟା ସବୁ ଗଡ଼ବଡ଼ ହେଇଗଲା ଆଜି, ଆଉ ବେଶୀ ଟିକେ ମୁଟା ହେଇଗଲା। ଆଉ ଦେଖୁନ୍, ଦହି ବାଇଗନ୍ ହେଲାନ, ଦହି ବାଇଗନ୍, ନଲତା ଶାଗ୍ ଆଉ ଆମର୍ ଦେଶୀ କାନ୍ଦୁଲ୍ ଦାଏଲ୍, ଯେନ୍ଟା କି ନୂଆ ନୂଆ ତେତେଲ୍ ଦେଇକି ରାନ୍ଧବେ କି ପାତଲଘଣ୍ଟା, ଧନିଆ ପତର୍, ଲେସୁନ୍ ପରଝିଲେ ମସ୍ତ ଲାଗ୍ସି। ଆଉ ଆମର୍ ତ ଉପାସ୍ ଚାଲିଛେ, ବାକି ଲୋକର୍ ଇଟା ଖାନା ପିନା। ଆଉ ପଣସ୍ ଥିଲା, ପଣସ୍ର ଚିପ୍ସ ବନାମୁ। ଆଉ ଇଟା ଦେଖୁନ୍ ନଲତା ଶାଗ୍। ତ ଇଟା ରନ୍ଧା ବଢ଼ା ଥିଲା, ଉପରକେ ଗଲେ ମୁଇଁ ଉପରେ ତାଙ୍କର୍ ଲାଗି ଆଲୁ ଭାଜ୍ମି, ଆଉ ଫେର୍ ଘେ ପରଟା ବନାମି। ତ ଇଟା ପଣସ୍ ଚିପ୍ସ ତ ଇ ବର୍ଷ ମୁଇଁ ନି ଖାଇବାର୍ ତାଲି, କାଁ କରବେ? ଇଟା ଦେଖୁନ୍, ଇଟା ଖାଇବାରଟା ଆନିଗଲିନ, ଯେନ୍ଟା କି ଆମର୍ ବେସନ୍ ତରକାରୀ ଆଉ ଦହି ବାଇଗନ୍। ଇଟା ବି ବେସନ୍ ତରକାରୀ ବହୁତଟେ ରନ୍ଧା ହେଇଛେ। ଆଉ ଏଇଟା ନଲତା ଶାଗ୍ ଆଉ ପଣସ ଚିପ୍ସ। ମସ୍ତ। ଆଉ ଏଇଟା ଦାଏଲ୍ ଭାତ୍। ତ ଏଇଟା ମୁଇଁ ଇଶା, ରିଶା ଆଉ ବାପା ଲାଗି ଖାଇବାଟା ଆନିଛେଁ। ବାପା ଇହାଦେ ଏଇଟା ଆସଲେନ ଆଉ ବାପା ଖାଇବେ। ଆଉ ଇଶା, ତରକାରୀ ବହୁତଟେ ଥିଲା ଯେ ନିକେ ହେଟା ଆନି ପକେଇଛେଁ ଯେ ରାତି ଯଦି ହେବା ବେଲେ ଖାଇବେ ବୋଲିକିରି। ଆଉ ହେଟା ଗୁପଚୁପ୍ ଇଶା ଉପରକେ ଆନିଥିଲା ଯେନ୍ ହେଟା ହେତ୍କିଟେ ହେଟା ଫିକିଛେ। ହେଟା ଦୁଇ ଚାରିଟା ଖାଇଛେ, ଆରୁ ହେଟା ହେନ୍ତା କରି ଫିକିଛେ। ବିନା ତେଲ୍, ସରି, ବିନା ତେତେଲ୍ ପାଏନ୍, ବିନା ଆଲୁ ଥି ହେନ୍ତା କରି ଖାଏସି। ଆଉ ଇଆଡ଼େ ଏଇଟା ବାପା ଖାଉଛନ୍। ଆଉ ରିଶାକେ ବି ହେଟା ଦେଖୁନ୍ ଦାଏଲ୍ ଭାତ୍ ଦେଇଛେଁ, ଆଉ ସେ ନି ଖାଇବା, ତାକେ ଖୁଆବାକେ ପଡ଼ବା। ତ ଏଇଟା ନିଜେ ନିଜେ ଖାଇମି ବୋଲସି, ଆଉ ସବୁଆଡ଼େ ଦିହେଁ ମୁଡ଼େ ସବୁଆଡ଼େ ପକାବା। ଫେର୍ ଇଟା ଇତାଙ୍କର୍ ଲାଗି ନିକେ ପରଟା ଇଟା ବନଉଛେଁ, ଇହାଦେ 2 ବାଜିଲାନ, ଆଉ ଆଲୁ ଭାଜି ଦେଇଛେଁ, ଆଉ ପରଟା, ଆଉ ମିଠା ମୁଠି ସାଙ୍ଗେ ଖାଇଦେସନ୍। ପରଟା ଆଲୁ ଭଜା ଟିକେ ହେଇଗଲେ କିଛି ଟେନସନ୍ ନି ଥାଏନ। ଆଉ ଇଆଡ଼େ ଇଟା ଖୁରେଇକିନା ନେଇକରି କେନ୍ତା ଉତ୍ପାତ ହଉଛେ ଦେଖୁନ୍, ସବୁ ଜିନିଷ୍ ପତର୍ ଫିକା ଫୁକି ତାର୍ ଚାଲିଥିବାନ ପୁରା। ହେନ ବସ୍, ତଲେ ବସ୍, ଦିଦି ସାଙ୍ଗେ ବସ୍। ହେନ ଦିଦି କାଣା କରୁଛେ ଦେଖ। ନାଇଁ ହେବାର୍ ବୋ, କେନ୍ ଆଡ଼ୁ ଉଠା? ଧରି ପାରବୁ ଆଜେ? ଆଉ ଇହାଦେ ଇଟା ନିକେ ଦେଖୁନ୍ 5:30 ବାଜିଲାନ, 6 ବାଜବାକେ କେତେ ମିନିଟ୍ ଅଛେ ବୋଧେ। ଆଉ ଆଜି ମୁଇଁ ଚାଲି ନି ଯାଇନ, ଆଉ ଇନ ବସିଥିଲି ବାହାରେ, ଭଲ୍ ପବନ ବି ଦଉଛେ। ଆଉ ଦେଖୁନ୍ ମୋର୍ ମାଇକ୍ରୋୱେଭ୍ ଗୁଟେ ପୁରା କେନ୍ତା ବରବାଦ ହେଇଗଲା ପୁରା। ଗୁଟେ କେନେ ମୁତତା? ବେଗ୍ ମାନେ ଥିଲା ଯେ, ବର୍ଷା ହେଇଛେ ନା। ଏଇଟା ନିକେ ମୋର୍ ୱାସିଂ ମେସିନ୍, ବେଲେ ପୁରୁଣାଟା ଯେନ୍ଟା ଥିଲା, ୱାସିଂ ମେସିନ୍ ଗୁଟେ ସଜେଇ ଆସିଥିଲା ଜଣେ। ବେଲେ ମୁଇଁ ଦେଖାଲି ଜଷ୍ଟ ଖାଲି ତାର୍ ଡୋର୍ଟା, ଯେନ୍ ଗୁଟେ ସୁଇଚ୍ଟେ ଲାଗିଥିତା। ସେ କହେଲା କି ମୁଇଁ ସୁଇଚ୍ ଖୁଜିକରି ଆନିଦେମି ଆଉ ଡୋର୍ ନେଇକରି ଯାଉଛେଁ ବୋଲିକିରି। ବାକି 2 ବରଷ ହେଇଗଲାନ, ସେ ଡୋର୍ର ଦେଖା ନି, ଏତେ ଦିନ ତକ୍ ଅଟକିଲି। ଆଉ ଏଇଟା ଏତ୍କି ଭଙ୍ଗା ରୁଚା ଜିନିଷ୍ ଘରେ ରଖଲେ ବି ଭଲ୍ ନି। ସେଥିର୍ ଲାଗି ନିକେ ଏଇଟା ବାହାରେ ରଖିଦେଇଛେଁ, କେନ୍ କବାଡ଼ି ବାଲା ଆସଲେ ବିକିଦେମି ଏଇଟା। ବିକିଦେମି କାଁ, କେତେ ଟଙ୍କା ହେବା ଯେ ବିକିମି ଏଇଟା, ଦେଇଦେମି। ଆଉ ଏଇଟା ବର୍ଷାରେ ଭିଜି ଭୁଜା ବି ଗଲାନ। ବେଲେ ଏଇଟା ତିନି ମା ଝି ଏଇଟା ବସିଛୁ ଏଇନେ ଆଉ ଏନ୍ଜୟ କରୁଛୁ। ଇହାଦେ ହେବା ରାତି। ମାମୁନ୍, ହଁ, କାଁ ହେଲା ବେଟା? କାଁ ହେଲା, କାନ ଧରଲ? ଆଉ ହେଟାକେ ନି ଛୁଇଁବୁ, ହେଲା? ଓକେ? ଗଗଟା ହେଟା। ଦେଖ, ଝିରପିରି ଟେଙ୍ଗଟା ତୁନି ଥିବେ। ଗଲା, ଗଲା। ପାଏନ୍ ବାହାରୁଛେ, ପାଏନ୍। କେନେ ମୁତ୍ତା ହେନେ, ପାଏନ୍ ପଡ଼ିଥିଲା, ଭିଜି ଯାଇଛେ ହେଲେ। ହେନେ ହେତି ବସିଦେଲା ଉଦାଥି। ନହେଲେ ଭିଜି ଯାଇଛେ। ଆଉ ଗୋଟେ କ୍ୱେଶ୍ଚିନ୍ ଆପଣମାନେ ବାରମ୍ବାର ପଚରଉଛନ୍ କି କେନ୍ତା କରି ଶୁଖୁଛ ବୋଲିକି। ମୁଇଁ ବହୁତ ଜଲ୍ଦି କହେମି ପୁରାପୁରି। ମୁଇଁ ନି କେଁ ଶୁଇକରି ଇହାଦେ ଉଠିଛେ କି ନି, ପୁରା ଅଜବ ଦିଶୁଛେ। ମୋର୍ ମୁହଁ ଆଜି ନି ଦେଖେନ ମୁଇଁ ଆଉ। ବେଲେ ମୁଇଁ କାଁ କାଣା କରୁଛେଁ, ଡାଏଟିଂରେ କାଁ କାଣା ଖାଉଛେଁ ନି କେଁ, ମୁଇଁ ଡିଟେଲ୍ ସବୁ ଆପଣମାନଙ୍କୁ ବତାମି। ଆଉ ଆପଣମାନଙ୍କୁ ନି କହେମି ବେଲେ ଆଉ କାହାକେ କହେମି? ବେଲେ ମୁଇଁ ଟିକେ ଶୁଖି ଯାଏସିଁ, ତାପରେ ଯାଇକରି କହେମି ବୋଲିକିରି ଅଟକିଥିଲି। ଆଉ ଗୋଟେ ଜିନିଷ୍ ଯେନ୍ଟା କରୁଛେଁ ନିଜକେ ନି ହେବାର୍, ଆପଣମାନଙ୍କୁ କହିକରି ଫେର୍ କାଁ ଫାଇଦା, ହସ୍ବେ ଉଲ୍ଟିଆ। ସେଥିର୍ ଲାଗି ନିକେ ନି କହେବାର୍, ବେଲେ ବାକି 5-7 କେଜି ଶୁଖଲିନ। ଆଉ ବହୁତ ମୋର୍ ଟାର୍ଗେଟ୍ ବହୁତ ଲମ୍ବା ଅଛେ ତାଲି। ଦେଖୁଁ କାଣା ହଉଛେ ଯେ। କାଣା ଇ ବାବା, ବାଜଲା କାଏଁ? ସରି। ବାଜିଗଲା ବେଟା। ବାପା ଆସୁନ୍ ବଲ୍। ତୋର୍ ମୁଡ଼େ ବୁହି ଦେ ତ ହେଟାକେ। ମୁଡ଼େ ବୁହି ଦେ। କାଣା କରୁଛୁ ଯେ? ଆଜି ନିକେ ଯେତେ ବି ହେଟା କପଡ଼ା କାଚିଥିଲି, ସବୁ ଏଟା ଚଉଁତୁଛେଁ। କେତନି କେତେ କପଡ଼ା ପଡ଼ିଥିଲା। ବେଶୀ କରି ଶାଢ଼ୀ ଚଉଁତିବାର୍ ଲାଗି ବଡ଼ା ବିରକ୍ତ ଲାଗ୍ସି। ଥରେକେ ଚାର୍ ପାଞ୍ଚଟା ଶାଢ଼ୀ, ଆଉ ସବୁ ରିଶାର ପ୍ୟାଣ୍ଟ ମାନେ ଏତ୍କିଟେ ଏଇଟା। ଆଉ ହେଟା ଇଆଡ଼େ ଆଡ଼େ ମୋବାଇଲ୍ ଦେଖୁଛେ, ଆଉ ଇଶା ସିଆଡ଼େ ପଢ଼ୁଥିଲା। ଆଉ ଏଇଟା ଦେଖୁନ୍ ରାତିର ଖାନା, ଆଉ ଏଇଟା ଭେଣ୍ଡି ଭଜା, ଆଜି ବିନା ପିଆଜ ରସୁନ୍ ଉପରେ କରିଦେଲୁ ଥରେକେ ଭେଣ୍ଡି ଭଜା ଏଇଟା, ଆଉ ଆଲୁ ଆଉ ପନିର ତରକାରୀ ବନାମୁ ବଟା ମସଲା ଦେଇକରି। ଆଉ ନିକେ ପୁରୀ ତରକାରୀ ବନା ହେବା। ଆଉ ପୁରୀ ତ ବନେଇ ସକା ସାଇଲୁନ। ଆଉ ଏଇଟା ଦେଖୁନ୍, ପୁରୀ ଆଉ ରୁଟି ବି କରାହେଇଛେ ଦୁହି ବାପାର୍ ଲାଗି। ଆଉ ତାଙ୍କର୍ ଲାଗି ଏଇଟା ଅଲଗେଇ ଦେଇଛେଁ, ବେଲେ ଛିଆଁ ଟୁଆଁ ଫେର୍ ପଛେ ହେବା ବୋଲିକିରି। ଆଉ ପହଲା ଅଲଗେଇ ଦେମି, ତାପରେ କାଣା ଯଦି ବଡ଼ି ବୁଡ଼ା ଭାଜବେ କି କାଣା ଉଇଲ୍ ଲେସୁନ୍ କଲେ ବି ଚଲବା ବୋଲିକିରି। ଗଲା ପାଗଲଟା ଗୁଟେ କେନ୍ଟା ବୋଲଛେ। ଗୁଟେ ଗୁଟେ ସବ୍ ସେୟାର ଅଛି। ମ୍ୟାଗି, ମ୍ୟାଗି ବୋଲଛେ, ମ୍ୟାଗି ଅଛେ ରେ, ମ୍ୟାଗି। ଇହାଦେ ମ୍ୟାଗି ଚାଷଲେ ଖାଇ ଦଉଛି। ମ୍ୟାଗି ଦରକାର। ଏ, ଆ ତ। ଦଲି ଦେବା, ଚୁପଲି ଚୁପଲି। ତ ଦେଖୁନ୍, ଆୟୁଷ ଆଉ ବାପା କରି ଖାନା ପିନା କରୁଛନ୍। ତ ଆଜିର ଭିଡ଼ିଓକେ ଇନେ ରଖୁଛେଁ ନ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଫେର୍ ଦେଖା ହେବା ଗୋଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।